ନମସ୍କାର ଫ୍ରେଣ୍ଡ, ତ ଆଜି ଫେର୍ ଥରେ ଗୁଟେ ନୂଆ ଭିଡିଓ ନେଇକରି ଆସିଯାଇଛେଁ। ତ ଇ ଭିଡିଓରେ ଆପଣମାନକେ କହେମି, ଓଡ଼ିଶା ଗ୍ରାମୀଣ ବ୍ୟାଙ୍କର ମୋବାଇଲ ବ୍ୟାଙ୍କିଂଟା ନୂଆ ଅପଡେଟଟା ଦେଇଦେଲାନ, ଆଉ ସେ ଭିତରେ କାଁ କାଣା ସର୍ଭିସଟା ଦେଇଛେ, ସେ ବିଷୟରେ ଇ ଭିଡିଓରେ ଆପଣମାନକୁ କହେମି। ତ ଯେନ୍ମାନେ ବି ମୋର୍ ଟେକ୍ ଆର୍ଏସ୍ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ଆଉ ତାର୍ ପାଖରେ ଥିବା ବେଲ୍ ଆଇକନ୍‌କେ କ୍ଲିକ୍ କରୁନ୍, ଯେନ୍ଟା କି ମୁଇଁ ଯେତେବେଲେ ଭିଡିଓ ଅପଲୋଡ କରମି, ସାଙ୍ଗେ ସାଙ୍ଗେ ଆପଣମାନକେ ଗୁଟେ ନୋଟିଫିକେସନ୍ ଆସିଯିବା। ତ ଚାલો, ଏଛେନ୍ ଭିଡିଓଟା ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଦେଖୁନ୍, ଆମେ କାଣା କର୍ମା, ଆମର୍ ଯେନ୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କର ମୋବାଇଲ ବ୍ୟାଙ୍କିଂଟା ଯେନ୍ ଅପଡେଟ୍ ହେଇଛେ, ସେଟାକେ ଆମେ ଫାର୍ଷ୍ଟ ଅପଡେଟ୍ କର୍ମା। ଦେଖୁନ୍, ଇନେ ଆମେ OGB ଲେଖିଦେମା। OGB ଲେଖିଦେମା ବେଲେ ଇନେ OGB mobile banking apps ଆସିଯିବା। ଦେଖୁନ୍, ଇନେ ଆମର୍ଟା IOGB update ଦେଇଛେ। ଦେଖୁନ୍, ଏଟାକେ ଆମେ ଅପଡେଟ୍ କର୍ମା। ତ 15 ତାରିଖ ଆମର୍ ମୋବାଇଲ ମାନକେ, ଯାହାର ବି ମୋବାଇଲ ମାନକେ ମେସେଜ୍ ଆଇଥିବା ଯେ 18 ତାରିଖ ନୂଆ ଅପଡେଟ୍ ଦେବା ବୋଲିକରି ଗୁଟେ ମେସେଜଟେ ଆଇଥିଲା 15 ତାରିଖ, ସେଟା ଆଜି ଅପଡେଟ୍ ହେଇଯାଇଛେ। ତ ଇଛେନ୍ ଆମେ କାଣା କର୍ମା, ଅପଡେଟ୍‌ରେ କ୍ଲିକ୍ କର୍ମା। ଅପଡେଟ୍‌ରେ ଦେଖୁନ୍ କ୍ଲିକ୍ କର୍ମା। ଦେଖୁନ୍, ଫାଇନାଲି ଆମର୍ଟା ଅପଡେଟ୍‌ଟା ସକ୍ସେସଫୁଲ୍ ଅପଡେଟ୍ ହେଇ ସାରିଲାନ। ଦେଖୁନ୍, ଫାଇନାଲି ଆମର ଅପଡେଟ୍ ହେଇଗଲା। ତାପରେ ଆମେ ଏନେ କାଣା କର୍ମା, ଓପନ୍‌ରେ କ୍ଲିକ୍ କର୍ମା। ଦେଖୁନ୍, ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ଲେଖିଦେଲା, ଆସିଗଲା। ତ ଇନେ ଆମେ କାଣା କର୍ମା, ପ୍ରୋସିଡ୍‌ରେ କ୍ଲିକ୍ କର୍ମା। ପ୍ରୋସିଡ୍‌ରେ କ୍ଲିକ୍ କଲା ପରେ ଇନେ ଆମେ ଦେଖୁନ୍ କଣ୍ଟିନ୍ୟୁରେ ଫେର୍ କ୍ଲିକ୍ କର୍ମା। ଆଉ ଗୁଟେ ଜିନିଷ୍ ଦେଖୁନ୍, ଯେତେବେଲେ ଆମର୍, ସରି, ଉତ୍କଳ ଗ୍ରାମୀଣ ବ୍ୟାଙ୍କ ଥିଲା, ସେ ଆପ୍ସଟା ଇଟା ଅପଡେଟ୍ ହେଇଛେ, ସେ ଆପ୍ସଟା ଇଟା ଆମେ ଫେର୍ ଘାଏ ଚଲାମା। ଉତ୍କଳ ଗ୍ରାମୀଣ ବ୍ୟାଙ୍କର ଏଛେନ୍ ସେଟାକେ ଫେର୍ ଘାଏ ଚେଞ୍ଜ କରିଦେଇଛେ। ଉତ୍କଳ ଗ୍ରାମୀଣ ବ୍ୟାଙ୍କର ସଫ୍ଟୱେରଟା ଇଟା, ଯେନ୍ଟାକି ଆମେ ଆଗ ଚଲଉଥିନା, ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ହେଲା ପରେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କର ସଫ୍ଟୱେର ଚଲଉଥିନା, ଏଛେନ୍ ଫେର୍ ଉତ୍କଳ ଗ୍ରାମୀଣ ବ୍ୟାଙ୍କର ସଫ୍ଟୱେର ଇଟା ଆସିଯାଇଛେ। ବୋଧେ ସେନ୍ତା ସିଷ୍ଟମଟା ଅଛି, ସେଟା ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ହେଇଗଲାନ। ଆଉ ଉତ୍କଳ ଗ୍ରାମୀଣ ବ୍ୟାଙ୍କରେ ବହୁତଟେ ସର୍ଭିସଟେ ଥିଲା, ଏଛେନ୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ହେଲା ଦିନୁ, ମର୍ଜ ହେଲା ଦିନୁ ବହୁତଟେ ସର୍ଭିସ କିଛି ବି ନାଇନ ନେଟ୍ ବ୍ୟାଙ୍କିଂରେ। ତ ଏଇଟା ଆମରଟା ବହୁତ ଟାଇମ୍ ଫେଚ୍ ହଉଛି। ତାପରେ ଦେଖୁନ୍, ଇଟା ଆସିଯିବା ଏ ପେଜ୍, ରେଜିଷ୍ଟ୍ରେସନ ପେଜ୍ ଫେର୍ ଥରେ ପରେ ଆସିଗଲା। ଦେଖୁନ୍, ଆମକୁ ଇନେ ରେଜିଷ୍ଟ୍ରେସନ କରବାକେ ପଡ଼ବା। ଇନେ ଆମକୁ CIF number ଦେବାକେ ପଡ଼ବା, ଆଉ ଇନେ ଆକାଉଣ୍ଟ ନମ୍ବର, ଆଉ ଇନେ ଡେଟ୍ ଅଫ୍ ବାର୍ଥ, ତାପରେ ଇନେ ଆମକୁ କ୍ୟାପଚା ଦେବାକେ ପଡ଼ବା। ତାପରେ ଇଟାକେ ଆମେ ଫିଲ୍ କରିଦେମା। ତାପରେ ଇନେ ଆମେ ରେଜିଷ୍ଟରରେ କ୍ଲିକ୍ କର୍ମା। ରେଜିଷ୍ଟରରେ କ୍ଲିକ୍ କଲା ପରେ ଦେଖୁନ୍, ଇନେ ଗୁଟେ ସମଟାଇମ୍ ଏରର୍ ବୋଲିକରି ଗୁଟେ ଆଇସଛେ। ଦେଖୁନ୍, ଇନେ ଫେର୍ ଟ୍ରାଏ କର୍ମା ଆମେ। ଟ୍ରାଏରେ ଇନେ ଆମେ ଏତ୍କ ଇନେ OTPଟେ ଆମର୍ ରେଜିଷ୍ଟ୍ରେସନ ମୋବାଇଲ ନମ୍ବରକେ ଆସିଯିବା, ଯେନ୍ଟା କି ଆମର୍ ବ୍ୟାଙ୍କରେ ଲିଙ୍କ୍ ଅଛେ ଯେନ୍ ମୋବାଇଲ ନମ୍ବର, ସେ ମୋବାଇଲ ନମ୍ବରକେ ଗୁଟେ OTP ଆସବା, ସେ OTPକେ ଆମେ ଇନେ ଫିଲ୍ କର୍ମା। ତାପରେ ଇନେ ଆମେ କାଣା କର୍ମା, OTPକେ ଇନେ ଫିଲ୍ କରିଦେମା। ଆଉ ସବମିଟ୍‌ରେ କ୍ଲିକ୍ କର୍ମା। ସବମିଟ୍‌ରେ କ୍ଲିକ୍ କଲା ପରେ ଦେଖୁନ୍, ଇନେ ନ୍ୟୁ ଏମ୍‌ପିନ୍ ନମ୍ବର ମାଗିଛେ ଆଉ କନଫର୍ମ ଏମ୍‌ପିନ୍ ନମ୍ବର ମାଗିଛେ। ଆମେ ଇନେ ନ୍ୟୁ ଏମ୍‌ପିନ୍ ନମ୍ବରଟା ଦେଇଦେମା। ଆମେ ଏମ୍‌ପିନ୍ ନମ୍ବରଟା ସେଟ୍ କରି ସାରିଲା ପରେ ଇନେ ଫେର୍ ଆମେ ସବମିଟ୍‌ରେ କ୍ଲିକ୍ କର୍ମା। ସବମିଟ୍‌ରେ କ୍ଲିକ୍ କଲା ପରେ ଇଟା ଦେଖୁନ୍, ଟିପିନ୍ ବେଲେ ଇଟା ଆମେ ଟ୍ରାଞ୍ଜାକ୍ସନ୍ ପିନ୍, ଯେନ୍ଟା କି ଆମେ ମନି ଟ୍ରାନ୍ସଫର କର୍ମା, ସେତେବେଲେ ଗୁଟେ ପିନ୍‌ଟେ ମାଗବା, ସେ ପିନ୍‌ଟା ନମ୍ବରଟା ଇଟା ଦେବାକୁ ଆମକୁ ପଡ଼ବା। ସେ ପିନ୍ ବି ଆମେ ସେଟ୍ କରିଦେମା ଆଉ ସବମିଟ୍‌ରେ କ୍ଲିକ୍ କର୍ମା। ସବମିଟ୍‌ରେ କ୍ଲିକ୍ କଲା ପରେ ଫେର୍ ଗୁଟେ OTP ଆସବା। ସେ OTPକେ ଆମେ ଫିଲ୍ କରିଦେମା ଆଉ ଫେର୍ ସବମିଟ୍‌ରେ କ୍ଲିକ୍ କର୍ମା। ଦେଖୁନ୍, ସବମିଟ୍‌ରେ କ୍ଲିକ୍ କଲା ପରେ ଆମର୍ ଫାଇନାଲି ଆମର୍ ଦେଖୁନ୍ ଏମ୍‌ପିନ୍‌ଟା ଆଉ ଟିପିନ୍‌ଟା ସକ୍ସେସଫୁଲ୍ ସେଟ୍ ହେଇଯାଇଛେ। ତାପରେ ଇନେ ଆମେ ପ୍ରୋସିଡ୍ ଫର୍ ଆକ୍ଟିଭେସନ୍‌ରେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖୁନ୍, ଇନେ ଆମକୁ ATM card use ବୋଲିଛେ ଆଉ ଭିଜିଟ୍ your branch activation ବୋଲିଛେ। ତ ଇନେ ଆମର୍ ATM card ତ ଆମର୍ ପାଖରେ ଏଛେନ୍ ତ ନାଇନ, ଆମେ ଭିଜିଟ୍ your ବ୍ରାଞ୍ଚରେ କ୍ଲିକ୍ କର୍ମା। ଆଉ ଇ PDFଟା ଡାଉନଲୋଡ୍ କର୍ମା। ଆଉ ଏଟାକେ ଆମେ ବ୍ରାଞ୍ଚରେ ସବମିଟ୍ କର୍ମା। ସବମିଟ୍ କଲା ପରେ ସେନେ ଏପ୍ରୁଭାଲ୍ କରିଦେବେ। ସେନେ ଏପ୍ରୁଭ୍ କରିଦେଲା ପରେ ଆମର ଇନେ ଆମେ ଲଗ୍ଇନ୍ କରିପାରମା। ଆର୍ ଯାର୍ ପାଖରେ ବି ATM card ଅଛେ, ସେମାନେ ନିଜେ ବି ଇନେ ଆକ୍ଟିଭେଟ୍ କରିପାରବେ। ଦେଖୁନ୍, ଇନେ ଆକ୍ଟିଭେସନ୍ ୟୁଜିଂ ଡେବିଟ୍ କାର୍ଡ ବୋଲଛେ, ଇନେ ଆମେ ଡେବିଟ୍ କାର୍ଡରେ ବି ଆମେ ଆକ୍ଟିଭେସନ୍ କରିପାରମା। ଇନେ ଭ୍ୟୁ ପ୍ଲସ୍ ଟ୍ରାଞ୍ଜାକ୍ସନରେ କ୍ଲିକ୍ କର୍ମା ଆଉ ସବମିଟ୍ରେ କ୍ଲିକ୍ କର୍ମା। ସବମିଟ୍ରେ କ୍ଲିକ୍ କଲା ପରେ ଇନେ ଦେଖୁନ୍, କାର୍ଡର ଲାଷ୍ଟ ଛଅଟା ଡିଜିଟ୍ ଯେନ୍ ନମ୍ବର ଅଛେ ସେଟାକେ ଫିଲ୍ କର୍ମା। ତାପରେ ଇନେ ଏକ୍ସପାୟରି ଡେଟ୍ ଦେମା ଆଉ କାର୍ଡର ଯେନ୍ ପିନ୍, କାର୍ଡ ପିନ୍ ବି ଆମକୁ ଦେବାକେ ପଡ଼ବା। ତାପରେ ସବମିଟ୍ରେ କ୍ଲିକ୍ କଲା ପରେ ଆମର ଯେନ୍ ମୋବାଇଲ ବ୍ୟାଙ୍କିଂଟା ଅଛେ ସେଟା ଆକ୍ଟିଭେଟ୍ ହେଇଯିବା। ଯାହାର ପାଖେ ବି କାର୍ଡ ଅଛେ ସେମାନେ ଡାଇରେକ୍ଟଲି ଆକ୍ଟିଭେଟ୍ କରିପାରବେ ମୋବାଇଲ ବ୍ୟାଙ୍କିଂଟା। ଯାହାର ପାଖରେ ବି କାର୍ଡ ନାଇନ, ସେମାନେ ଇ ଫର୍ମକେ ବ୍ରାଞ୍ଚକେ ନେଇକରି ଆପଣମାନେ ସବମିଟ୍ କରବାକେ ପଡ଼ବା। ସେ ଫର୍ମ ଆପଣମାନେ ଯେତେବେଲେ ATM ତଲେ ଗୁଟେ ବ୍ରାଞ୍ଚ ଭିଜିଟ୍ କାର୍ଡ ଅଛେ, ସେନେ ଆମେ ସବମିଟ୍ କଲା ପରେ ଇ ଫର୍ମ ଅଟୋମେଟିକ୍ ଡାଉନଲୋଡ୍ ହେଇଯିବା। ଏଟାକେ ଡାଉନଲୋଡ୍ କରବେ, ପ୍ରିଣ୍ଟ କରବେ, ତାପରେ ବ୍ରାଞ୍ଚରେ ସବମିଟ୍ କରବେ ବେଲେ ଆପଣଙ୍କର ଯେନ୍ ମୋବାଇଲ ବ୍ୟାଙ୍କିଂ ଅଛେ ସେଟା ଆକ୍ଟିଭ୍ ହେଇଯିବା। ତ ଭିଡିଓଟା କେନ୍ତା ଲାଗଲା? ଭଲ୍ ଲାଗଲା ତ ଗୁଟେ ଲାଇକ୍ କରୁନ୍ ଆଉ ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ନାଇଁ ଭୁଲବେ। ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ, ଜୟ ମା ଘଣ୍ଟାଶୁନି।